ହଁ, ମୁଇଁ ଜାନିଛେଁ, ଇ ମୋର୍ ଲାଇଭ୍ ପରେ ମତେ ବି ଧମକି ଆସବା, ମୁଇଁ ଜାନିଛେଁ। ମୁଇଁ ବହୁତ ଭଲ୍ ଭାବେ ଜାନିଛେଁ କି ଇ ଯେନ୍ ଲାଇଭ୍ ନାଇଁ କହୁଛେଁ, ଏଟା ଯେନ୍ ନାଇଁ କହୁଛେଁ, ଇ ଲାଇଭ୍ ଲାଗି ବୋଲି ମତେ ଧମକି ଆସବା, ଫୋନ୍ ଆସବା। ତମକୁ ମାନକୁ କହି ଦଉଛେଁ ବି କି ମତେ ଫୋନ୍ ଆସବା କି ତୋର୍ କେତେ ଦମ୍ ଅଛେ ଯେ ତୁଇ ଥମ୍ବନେଲ୍କେ ଦେଖିକରି ଜାଣିପାରୁଥିବେ ଫ୍ରେଣ୍ଡସ୍ ମାନେ, ଭିଡ଼ିଓ କାଣା ଆଏ ବୋଲିକିନା। ଆଉ ଜାଣି ତ ପାରୁଥିବେ କାଣା ଭିଡ଼ିଓ ନା। ଆଉ ଇ ଟପିକ୍ରେ ମୁଇଁ ଭିଡ଼ିଓ ନାଇଁ ବନାଏ ବୋଲିଥିଲି, ବାକି ବନାବାକେ ପଡ଼ଲା, କାଏଁ କି ବହୁତ ଇମ୍ପୋର୍ଟାଣ୍ଟ ଟପିକ୍ ଗୁଟେ ଇଟା, ବନାବାକେ ପଡ଼ଲା ଇଟା। ଆଉ ଆମର୍ ପଶ୍ଚିମ ଓଡ଼ିଶାର ମଲ୍ଟି ଟ୍ୟାଲେଣ୍ଟେଡ୍ ପର୍ସନ୍, ଯିଏକି ବହୁତ ଷ୍ଟ୍ରଗଲ୍ କରିଛନ୍ ତାଙ୍କର୍ ଲାଇଫ୍ରେ, ଯୋଗେଶ ଦାଦା, ଯିଏକି କମେଡ଼ି କରସନ୍ ଆଉ ଅନେକ ଗୁଡ଼ିଏ ଓଡ଼ିଆ ଫିଲ୍ମସରେ ମଧ୍ୟ ସେ କାମ କରି ସାରିଲେନେ, ଯେନ୍ଟାକି ବହୁତ ଗର୍ବର କଥା। ବାକି ଇ ଜିନିଷ୍କେ ଆମର୍ ନିକେ ଆମର୍ ଭାଇଚାରା ଲୋକମାନେ, ଆମର୍ ପଶ୍ଚିମ ଓଡ଼ିଶାର ଲୋକମାନେ ସହି ନାଇଁ ପାରନ୍, କାଏଁକି ତାଙ୍କର୍ ଏ ଜିନିଷଟା ହଜମ ନାଇଁ ହୁଏ। ଅଗ୍ରିଆ ଆମେ ସବୁ, ଅଗ୍ରିଆ ଚୋର୍ ମାନେ ସବୁ। ଆମର୍ ନିଜର୍ ଇଣ୍ଡଷ୍ଟ୍ରିର କିଛି ଲୋକ୍ ମତେ ମାନେ କହେଲେ କି ତୁଇ ନାଟୁଆ ଆଉ ନାଟକ କରିକରି ଯିବା ତୋର୍ ଦିନ। କେତେ ବାଧଲା ଜାନିଛ ଇଟା ନା? କାଁ କରି ବାଧଲା ଜାନିଛ? ମାନେ ସକାଲ ପାଏଲେ ଲୋକକୁ କାଏଁ କମେଡ଼ିଟେ କରମି ଯେ ଲୋକ୍ ଏଣ୍ଟରଟେନ୍ ହେବେ 2 ମିନିଟ୍, ଇଟା ଭାବୁଥିସି ମୁଇଁ। ସେମାନଙ୍କୁ ହଜମ ନାଇଁ ହୁଏ। ତ ମୁଇଁ ଲାଇଭ୍ ଦେଖିଲି, ଯୋଜୋ ଦାଦାର ଲାଇଭ୍ ଦେଖିଲି, ମତେ ବହୁତ ଦୁଃଖ ଲାଗଲା। ତ ଭିଡ଼ିଓ ଟିକେ ବନାସି ବୋଇଲି, କାଁ ଯେ କି ସେ ଲାଇଭ୍ରେ କହିଥିଲେ କି ମୁଇଁ ତ କିଛି କରି ନାଇଁ ପାରେ, ମୋର୍ ଫ୍ୟାନ୍ସ ମାନେ ଏକା ଯାହା ତାଙ୍କର ହେଟର୍ସ ମାନକେ ଜବାବ ଦେବେ କି କିଏ ଗୋଟେ ତାଙ୍କୁ ଧମକଉଛେ, ପୁରା ଧମକେଇକିନା କହୁଛେ, ତୋକେ ମାରିଦେମୁ, ଇଏ କରିଦେମୁ, ସେ କରିଦେମୁ। ଯେନ୍ଟାକି ଦେଖିପାରିଲେ ଷ୍ଟାର୍ଟିଂରେ ଟିକେ କ୍ଲିପ୍, ତାଙ୍କୁ ଧମକଉଛନ୍, ନେହେଲା କଥା ମାନେ କହୁଛନ୍, ତୋକେ ମାରିଦେମୁ, ତୁଇ କାଣା ବେଶୀ ହଉଛୁ, ଇଏ ହଉଛୁ ବୋଲିନା କହୁଛନ୍ ସେମାନେ। ତମେ ମାନେ ନିଜେ ଚିନ୍ତା କର କି ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ଛୋଟିଆ ଇଣ୍ଡଷ୍ଟ୍ରିରେ, ସମ୍ବଲପୁର ଇଣ୍ଡଷ୍ଟ୍ରିରେ ଇ ସବୁ ଜିନିଷ ମାନେ ହେବାର କଥା କେଁ କୁହ? ଏଟା ତ ବଡ଼ ଇଣ୍ଡଷ୍ଟ୍ରିରେ ସେ ଏନେ ରାଜନୀତି କରବ, ଇ ଛୋଟିଆ ଜାଗାରେ ବି ତମେ ରାଜନୀତି କରବ, ଇ ଧନ୍ଦା ସବୁ କରବ ବୋଲେ ଲୋକ୍ ମାନେ ଡିପ୍ରେସନ୍ ହେଇକିନା ଭିଡ଼ିଓ ଫିଡ଼ିଓ ସବୁ ଛାଡ଼ିଦେବେ, ଗୁଡ଼ା ଖାପି ଦେବେ, ସମ୍ବଲପୁରୀ ଗୀତର ନାଁ ନିଶାନ ସବୁ ଉଡ଼ିଯିବା। ତ ଇ ସବୁ ଜିନିଷ ମାନେ କାଁ ଯେ ହଉଛେ ମୁଇଁ ବୁଝି ନି ପାରବା। ଯିଏ ଯୋଗେଶ ଯୋଜୋ ଦାଦାକେ ଫୋନ୍ କରିକିନା ଧମକେଇଥିଲା, ତାକେ ପୁରା ମୁଁହ ତୋଡ଼ ଜବାବ ଦେଇଛନ୍ ପୁରା। ଆଉ ଶୁନଲେ ପୁରା ବହୁତ ମାନେ ଦିଲ୍ ସେ ପୁରା କହିଛନ୍, ସେମାନଙ୍କୁ ବୁଝେଇକିନା କହିଛନ୍। ଆଉ କେତେଟା ୱାର୍ଡ଼ କହିଛନ୍ ଯେନ୍ଟାକି ପୁରା ମକେ ବହୁତ ଭଲ୍ ଲାଗଲା, ଦିଲ୍କେ ଟଚ୍ କରଲା ପୁରା। କେତେଟା ୱାର୍ଡ଼ କହିଛନ୍, ପୁରା ପରଫେକ୍ଟ କହିଛନ୍। ଡରବାର୍ ଲାଗି ବି ନା ଚାହବାର୍ ମୁଇଁ କାହାକେ। ଆଉ ମୁଇଁ ଜାନିଛେଁ, ମତେ ବହୁତ ଧମକି ଆଏବା ଫୋନ୍ରେ। ହେନ୍ତା ଧମକି ମାନକେ ନାଇଁ କେ ମୁଇଁ ଇ ଗାନା ଶୁନିକିରି ଇ ଗାନୁ ଗଲାସି କହିଦେବ, ହେନ୍ତା ବନ୍ଧୁକ ଗୁଲି ଫୁଟା ଫୁଟି କିନି ଆସବେ, ଦମ୍ ଅଛେ ବେଲେ ଆସବେ, ଫୁଟାବେ। କିନ୍ତୁ ଏନ୍ତା ମୁଇଁ ଏନ୍ତା ଛୁଆ ନୁହେଁସି କି ମତେ କାହାରିର୍ ଘରର୍ଟା ମୁଇଁ ନାଇଁ ଖାଇ। ସଭେ ଦେଖିଛନ୍, ନିଜର୍ ପରିଶ୍ରମ ଆଉ ତୁମର୍ ମାନଙ୍କର ପ୍ୟାର୍ ଲାଗି ବୋଲେ ଏତ୍କି ଦୂର୍ ଆଏ ବୋଲି। ସେ ହେଟର୍ସକେ ଗୋଟେ ବହୁତ ମସ୍ତ ରିପ୍ଲାଏ ଦେଇଛନ୍, ଯେନ୍ଟାକି ମତେ ବହୁତ ଭଲ୍ ଲାଗଲା। ସେ କହିଛନ୍ କି ଯଦି ତୁଇ ଦାଦା ଲେଖେ ମାନସୁ ବେଲେ ସପୋର୍ଟ କର୍, ଆଉ ଯଦି ସପୋର୍ଟ ନାଇଁ କରୁଛୁ ବେଲେ ତୁଇ ତୋର୍ କାମ୍ କର୍, ଆର୍ ଯଦି ତୋର୍ କାମ୍ କରି ନାଇଁ ପାରୁଛୁ ବେଲେ ତୁଇ ଅପୋଜ ନାଇଁ କର୍ ମଝିନେ ଆସିକିନା। ତ ବହୁତ ମସ୍ତ ୱାର୍ଡ଼ କହିଛନ୍ ପୁରା, ସେ ବୁଝିଯିବା କଥା। ତ ଫ୍ରେଣ୍ଡସ୍ ମାନେ, ମେନ୍ ଟପିକ୍ ଆସ୍ମା, ଇ ଘଟଣାଟା କାଁ ଯେ ହେଲା? ଆକ୍ଚୁଆଲି ବହୁତ ଦିନୁ ଯୋଜୋ ଦାଦା ଗୁଟେ ନ୍ୟୁ ଜିନିଷଟେ କରବାର୍ ଚେଷ୍ଟା କରୁଛନ୍ ସମ୍ବଲପୁର ଇଣ୍ଡଷ୍ଟ୍ରିରେ। ଥିଏଟର ମାନକେ ସବୁ ଫିଲ୍ମ ଲଗାବାର ଚେଷ୍ଟା କରୁଛନ୍, ବହୁତ କୋସିସ୍ କରୁଛନ୍ ପୁରା। ମୁଇଁ ସର୍ଟକଟ୍ରେ ଏକ୍ସପ୍ଲେନ୍ କରିଦଉଛେଁ। ସେ ଗୁଟେ ପ୍ରଡ୍ୟୁସର ପାଖେ ଗଲେ, ଆଉ ଦାଦା, ଏନ୍ତା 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 ମୁଇଁ ଓଡ଼ିଆ ଫିଲ୍ମ ବହୁତ ବନେଇଛେଁ ଆଉ ସମ୍ବଲପୁରୀ ଫିଲ୍ମଟେ କରମି ବୋଲିନା କହିଲେ। ତ ସେ ଲୋକଟେ କହେଲା, ହଁ କହେଲା, ଆଉ ଠିକ୍ ଅଛେ ହେନ୍ତା ହେଲେ ବଏଲା। ତାପରେ ଦାଦା କହେଲେ କି ନାଇଁ, ଏଇ ଯେ ସମ୍ବଲପୁରୀ ଫିଲ୍ମ ବନାଅ ବଏଲେ, ସମ୍ବଲପୁରୀ ନାଁ ଶୁନଲା ସେ ଲୋକଟେ ଡାଇରେକ୍ଟ ପୁରା ତାର ମାଇଣ୍ଡ କାମ ନାଇଁ କରି, ଆଉ ସେ ଲୋକଟା ମନା କରିଦେଲେ ଯେ ସମ୍ବଲପୁରୀ ନାଇଁ, ସମ୍ବଲପୁରୀ ଫିଲ୍ମ ନାଇଁ ବନେଇ ପାରୁ ଆମେ ବଏଲେ। ତ ସମ୍ବଲପୁରୀ ଫିଲ୍ମକେ ଲୋକମାନେ ଏତେ, ସମ୍ବଲପୁରୀକେ ଏତେ ଘୃଣା କରୁଛନ୍ ଲୋକମାନେ, ମୁଇଁ ଏଟା ବେଡ଼ା ହେଇଯାଇଛେଁ ପୁରା। କାଁ ଯେ ନାଇଁ ଚଲବା? ସାଉଥ୍ ଇଣ୍ଡଷ୍ଟ୍ରିକେ ଲୋକମାନେ କେତେ ଘୃଣା କରୁଥିଲେ। ସାଉଥ୍ ଇଣ୍ଡଷ୍ଟ୍ରି 50 କରୋଡ଼ ପାର୍ ନାଇଁ କରୁଥାଇ, ଏନ୍ତା ଗୋଟେ ଦିନ ଥିଲା ଯେ ଖାଲି ସାଉଥ୍ ଆଉ ନର୍ଥରେ ଚଲୁଥିଲା, ଦୁଇଟା ଷ୍ଟେଟ୍ରେ ଖାଲି ଚଲୁଥିଲା, ତାମିଲନାଡୁ, ଆନ୍ଧ୍ରପ୍ରଦେଶରେ ଚଲୁଥିଲା, ଆଉ କାନାଡ଼ାରେ ଚଲୁଥିଲା, ତିନି ଚାରିଟା ଷ୍ଟେଟ୍ରେ ଚଲୁଥିଲା। ବାକି ଆଜି ଡେଟ୍ରେ କାଣା ହଉଛି? କଣ୍ଟେଣ୍ଟ ଭଲ୍ ରହୁଛେ ବୋଲିକିନା ଚଲୁଛେ। ତ ଦାଦାକେ ଇ ସବୁ ନେଇକିନା ମନା କରିଦେଲେ କି ଆମେ ସମ୍ବଲପୁରୀ ଫିଲ୍ମ କରି ନାଇଁ ପାରୁ, ସମ୍ବଲପୁରୀ ଫିଲ୍ମରେ ଆମେ ଇନଭେଷ୍ଟ କରି ନାଇଁ ପାରୁ। ଦାଦାକେ ବହୁତ ଲୋକ୍ ପୁରା ବହୁତ ଖରାପ କଥା ମାନେ କହୁଛନ୍, ସେ ଡିପ୍ରେସନରେ ଅଛନ୍। ଆଉ ଏନ୍ତି ନାଇଁ କର। ସବୁ ଲୋକ୍ ଜାନିଛନ୍ ୟାର୍ ଯେ ଯୋଗେଶ ଦାଦା କେତେ ଷ୍ଟ୍ରଗଲ୍ କରି ଆଗକେ ବଢ଼ିଛନ୍। ଇଟା ନାଇଁ ସେ ଧନୀ ଘର ପିଲା ନାଇଁ ସେ ଯେ ହଁ, ତାର୍ ପାଖେ ପଇସା ଥିଲା, ଏନ୍ତା ସେନ୍ତା ହେଲା, ସେଲା ସେ ପଇସା ଖର୍ଚ୍ଚା କରିକିନା ବଡ଼ ଲୋକ୍ ହେଇଗଲା। ସବୁ ଦୁଇ ଆଁଖରେ ଦେଖିଛନ୍, ସେ ଛୋଟ୍ରୁ ବଡ଼ ହେବାର ଦୁଇ ଆଁଖରେ ଦେଖିଛନ୍। ଫିର୍ ବି କେନ୍ତା ଏନ୍ତା ଡିପ୍ରେସନ୍ ଲୋକ୍କେ ପକାସନ୍, ମୁଇଁ ବେଡ଼ା ହେଇଯାଏସି ପୁରା। ଏନ୍ତି ଭୁଲ୍ ମନ୍ ନାଇଁ କରନ୍। ଆମର୍ ନିଜର୍ ୱେଷ୍ଟର୍ଣ୍ଣ ଓଡ଼ିଶା କେନ୍ତି କିନା ଆମର୍ କଲଚର୍ କେନ୍ତା ଆଗକେ ବଢ଼ବା ସେ ଚିନ୍ତା କରନ୍। ତମନ୍ ସବୁ ଦେଖିଛ ପୁରା, ଯୋଗେଶ ଦାଦା କେନ୍ତା କିନା ଛୋଟ୍ରୁ ବଡ଼ ହେବାଟା ଦୁଇ ଆଁଖିନେ ସବୁ ଦେଖିଛନ୍, ପୁରା ଇଣ୍ଡଷ୍ଟ୍ରିନେ ସବୁ ଲୋକ୍ ଦେଖିଛନ୍, ସେ କେନ୍ନୁ କେନ୍ ଜାଗାକେ ପହଞ୍ଚିଲେ। 1 ମିଲିୟନ୍ ସବସ୍କ୍ରାଇବର, 1 ପଏଣ୍ଟ କେତେ 5 ମିଲିୟନ୍ ହେଲାନେ, ହେତ୍କି ସବସ୍କ୍ରାଇବର କମ୍ କଥା ନାଇଁ, ସେଟା ଖାମଖିଆଲି ଜିନିଷ୍ ନାଇଁ ସେ। କେତେ ମେହନତ କଲେ, ସକାଲେ ଉଠଲେ କେତେ ତାଙ୍କର ମାଇଣ୍ଡ ପ୍ରେସର୍ ହଉଥିବା ପୁରା। ସକାଲେ ଉଠଲା ତାପ୍, ମାନେ ହପ୍ତାରେ ଦୁଇଟା ତିନିଟା ଭିଡ଼ିଓ ଅପଲୋଡ଼ କରୁଛନ୍, ତ ସକାଲେ ଉଠଲା ତାପ୍ ରାତି ସାରା ଶୋଇ ପାରୁଥିବେ କେଁ? ସେ ଡେଲି ଭାବୁଥିବେ, କେନ୍ତା କରି ନୂଆ ଭିଡ଼ିଓ ବନାମି, କେନ୍ତା କରି ୟୁନିକ୍ ଷ୍ଟାଇଲ୍ ହେବା, କେତେ କାଣା ଭାବୁଥିବେ। ହେନ୍ତା ନାଇଁ ସେ, ସବସ୍କ୍ରାଇବ୍ ବଢ଼ି ଯାଇଛେ ଚ୍ୟାନେଲ୍ ଆଗକେ, ହେନ୍ତି ନାଇଁ ସେ। ମଣିଷ ଷ୍ଟ୍ରଗଲ୍ ନାଇଁ କଲା, କେବେ ବି ଆଗକେ ବଢ଼ି ନାଇଁ ପାରେ, ଯେତେ ଟଙ୍କା ଥାଉ, ଯେତେ ଜାଣା। ବହୁତ ଲୋକମାନେ ତାଙ୍କୁ କହୁଛନ୍, ତୁଇ ନାଟୁଆ, ତୋର୍ ନାଟ କରି କରି ଦିନ ଯିବା, ଇ ସବୁ ୱାର୍ଡ଼ ମାନେ ନାଇଁ କୁହ ଭାଇ, କିଛି କରି ନାଇଁ ପାର। ଆରୁ ତମେ ଗୁଟେ ଜିନିଷ୍ ଭାବ ଯେ ତମେ ନର୍ମାଲ୍ ଲୋକମାନେ ଏତ୍କି ଧମକି ଦଉଛ ବୋଲେ ସେ ତ କେତେ ଓଡ଼ିଆ ଫିଲ୍ମନେ କେତେ କାମ କଲେ, କେନ୍ତା ଲୋକର୍ ସାଙ୍ଗେ ତାର୍ କଣ୍ଟାକ୍ଟ ଥିବା। ନର୍ମାଲ୍ ଲୋକମାନେ ତମେ ଏନ୍ତି କରି ଇଟା କରୁଛ ବୋଲେ ସେ ଗୋଟେ କମେଡ଼ି କରୁଛେ ୟୁଟ୍ୟୁବ୍ ଚ୍ୟାନେଲ୍, ନର୍ମାଲ୍ ନାଇଁ ଭାବ। ବହୁତ ଖତରନାକ ଲୋକ୍ ହେ, ସବକର୍ ଗୁଟେ ଅଲଗା ଥିସି। ଆଉ ଗୁଟେ ସବୁଠାନୁ ବେଷ୍ଟ କଥାଟେ କହିଲେ, ମତେ ବହୁତ ଭଲ୍ ଲାଗଲା ଯେ କହିଲେ ଯେ, ଯେନ୍ ଧମକି ଦଉଛୁ, ତୁଇ ଧମକି ଦେଲା ପରେ ମୁଇଁ ଯାଇକିନା କମ୍ପ୍ଲେନ୍ କରମି, ଏତେ ଗୁଲଗୁଲିଆ ନାଇଁ ସେ। ତ ଯଦି ଏତେ ହାତ୍ ଅଛେ ବେଲେ ମୋର୍ ଭାବ୍ କି କେତେ ହାତ୍ ଥିବା, ନର୍ମାଲ୍ ବୋଲେ ନାଇଁ ଭାବ୍। ଇଟା ପୁରା କାଡ଼ା ପୁରା ଆନ୍ସର୍ ଥିଲା ତାଙ୍କରଟା, ବହୁତ ଆନ୍ସର୍ ଥିଲା, ବହୁତ ଭଲ୍ ଆନ୍ସର୍ ଥିଲା। ଫ୍ରେଣ୍ଡସ୍ ମାନେ, ଭାବୁଥିଲି କି ସମ୍ବଲପୁର ଇଣ୍ଡଷ୍ଟ୍ରି ଗୁଟେ ବହୁତ ଛୋଟିଆ ଇଣ୍ଡଷ୍ଟ୍ରି ନା, ବହୁତ ଭାଇଚାରା କାମ ହଉଛେ, ବହୁତ ଭଲ୍ ନା ମିଶିକିନା ସବୁ ଲୋକ୍ ରହୁଛନ୍। ବାକି ହେନ୍ତା ନୁହେଁ ସେ, ଇନେ ବହୁତ କିଛି ହଉଛେ, ବହୁତ ଖରାପ ଲୋକ୍ ଅଛନ୍। ଦେଖି ଚାହିଁକିନା ଯେତେ ବି ନୂଆ ନୂଆ ଆର୍ଟିଷ୍ଟ ମାନେ ଅଛନ୍, ସବୁ ଲୋକ୍ ତଲକେ ପୁରା ଗୋଡ଼ ଘିଚବାର୍ ଚେଷ୍ଟା କରୁଛନ୍ ସବୁ ଲୋକ୍। ଆଉ ଏନେ ବହୁତ ଖରାପ ଲୋକ୍, ବହୁତ ମାନେ ପଏଜନ୍ ହେଇଗଲାନେ ପୁରା। ତ ଏନ୍ତା ନାଇଁ କର, ଇଣ୍ଡଷ୍ଟ୍ରିକେ ଆଗକେ ନିଅ, କେନ୍ତେ କିନା 100 ମିଲିୟନ୍ ହେବା, 100 ମିଲିୟନ୍ କ୍ରସ୍, 100 ମିଲିୟନ୍ର ଜିନିଷଟେ ଦେଇପାରମୁ, ସେ ଚିନ୍ତା କର। ସମସ୍ତେ ମିଶିକିନା ଭଲ୍ କାମ କର। ଯେନ୍ ଭାଇ ବି ଫୋନ୍ କରିକିନା ଧମକଉଛନ୍ ଦାଦାକେ, ମୁଇଁ ହାତ ଯୋଡ଼ିକିନା କହୁଛେଁ, ପ୍ଲିଜ୍ ଇ ସବୁ ନାଇଁ କର। ଆଉ ତମେ ଧମକାଲେ ବି କିଛି କରି ନାଇଁ ପାର, କିଛି 1% ବି କିଛି ଉଖାଡ଼ି ନାଇଁ ପାର ତାଙ୍କରଟା। ଆଉ ତାଙ୍କର କେତେ ହାତ୍ ଅଛେ, କେତେ ଜାଗାରେ ତାଙ୍କର ଫ୍ୟାନ୍ ଫଲୋଇଂ ଅଛେ, କେତେ କାଣା ଅଛେ, ୱେଷ୍ଟର୍ଣ୍ଣ ଓଡ଼ିଶାକେ ସବୁଠାନୁ ଆଗକେ ନେବାଟା ଆଉ ଆଜି ଡେଟ୍ରେ ଡେଭଲପ୍ କରବାଟା ଯୋଗେଶ ଦାଦାର ବହୁତ ବଡ଼ ହାତ୍ ଅଛେ ପୁରା। ଆଉ ସେ ବହୁତ ବହୁତ ଚେଷ୍ଟା କରିଛନ୍। ତାଙ୍କର ଫ୍ୟାନ୍ ଫଲୋଇଂ ଅଛେ, ତାଙ୍କର ଇନକମ୍ ଅଛେ, ତାଙ୍କର ସବୁ କିଛି, ତାଙ୍କର ପପୁଲାରିଟି ଅଛେ, କାଣା ନାଇନେ କୁହ? ଆଉ ତମେ ନର୍ମାଲ୍ ଲୋକମାନେ ଏନ୍ତା କହିଦେବ ବୋଲେ ସେ ଆଉ କାଣା ଡିପ୍ରେସନ୍ ହେଇକିନା କାଣା କରବେ କୁହ? ତ ଇ ଭୁଲ୍ ମନ୍ ନାଇଁ କର। ଆଉ ଡିପ୍ରେସନ୍ କଲେ ବି କିଏ କିଛି କରି ନାଇଁ ପାରେ। କାଏଁ ଯେ ଯିଏ ରିଏଲ୍ ଷ୍ଟ୍ରଗଲ୍ କରିଛେ, ତାଙ୍କୁ କେବେ କିଏ ଅଟକେଇ ନାଇଁ ପାରେ, ଭଗବାନ ବି ଅଟକେଇ ନାଇଁ ପାରେ। କାଏଁ ଯେ ସେ ରିଏଲ୍ ଷ୍ଟ୍ରଗଲ୍ କରିଛନ୍ ଆଉ ସବୁ ଦେଖିଛନ୍ ଏଇଟା। ସେ ଯେନ୍ ପ୍ରୟାସଟା କରବାର୍ ଚେଷ୍ଟା କରୁଛନ୍ ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ, ସେଟା ଯଦି ସପୋର୍ଟ କରୁଛନ୍ ବେଲେ ପ୍ଲିଜ୍ ଗୋଟେ କମେଣ୍ଟ କରିବେ, ଗୋଟେ ଲଭଲି କମେଣ୍ଟ କରିଦେବେ, ସପୋର୍ଟ ଯୋଜୋ ଦାଦା ବୋଲିକିନା। ମୁଇଁ ହେତ୍କିରେ ଖୁସି ହେଇଯିମି ପୁରା। ଜୟ ମା ସମଲେଇ, ଟେକ୍ କେୟାର। ଭିଡ଼ିଓକେ ଲମ୍ବା ନାଇଁ କରେନ୍, ଲମ୍ବା ହଉଛେ, ଆଉ ପାର୍ଟ 2ରେ ମିଲମା ଫିଲ୍ମ ଉପରେ ନେଇକିନା।